ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଆଜି ବ୍ଲଗ୍ ନେଇକି କିଛି ନି ଭାଇ, ଇଆଡ଼େ ଦୁଃଖର ଘଟଣା ଗୋଟେ ଆଜି ହେ। ଯେତେ ପାଣି ଆଇଛେ ଆମର୍ ଗାଁକୁ, ପୁରା ସବୁ ଏଟା ସବୁ ସମଲାନ ଆରୁ ଖେତ୍ ଭାଟା ସବୁ ପୁରା ନୁକସାନ୍ ହେଇଗଲାନ ଭାଇ। ଦୁଃଖର କଥା ଏଇଟା ଆଜି। ପୁରା ସବୁ ଯେତେ ଚାଷ୍ ବାସ୍ କରାହେଇଥିଲା ସବୁ ପୁରା ପାଣି ତ ସବୁ ସେଠି ପୁରା ପାଣି ସହ ତମେ ଦେଖି ପାରୁଥିବ, ସବୁ ପୁରା ଏଟା ହେଇଯାଇଛେ। ଚାଷ୍ ବାସ୍ ସବୁ ନୁକସାନ୍ ହେଇଗଲା। ଚାଷୀ ଭାଇ ମାନେ କାଣା ବିତୁଥିବା ଦେଖ ଖାଲି। ଆମର୍ ଗାଁ ଆଡ଼େ ତ ଅଧା ପାନି ଗଲା ସବୁଆଡ଼େ ପୁରା। ଆଗକେ ଦେଖ କାଣା ଦେଖୁଛେ ଦେଖ, ପୁରା ସବୁ ବରବାଦ୍ ହେଇଗଲାନ ଦେଖ। ପାନି ତ ପୁରା ବଢୁଛେ ତାଲି ଆର୍ ଦେଖ। ଆଉ ଦେଖୁନ୍ ତ। ଏଟା ପୁରା ବହୁତ ଦୂର ତକ୍ ଅଛେ ଭାଇ, ହେତେ ତ ଦେଖେଇ ନି ପାରେ ଦେଖ। ଦେଖଉଛ ନି, ଆମର୍ ଗାଁକେ ପାନି ଲାଗଲାନ ଏଇଟା। ଏଟା ଗାଈର ଅଛେ ବୋଲିକରି ଏଟା ପାନି ଟିକେ ବଚି ଯାଇଥିଲା। ଦେଖୁଛ କି? ଏଟା ପୁରା ସବୁ ଖେତ୍କେ ଲାଗଲାନ ପାନି ପୁରା, ଦେଖଉଛ କି? ଦେଖ ଏଟା। ଦେଖ। ଦେଖି ପାରୁଥିବ, ଏଟା ପୁରା ସବୁ ନୁକସାନ୍ ହେଇଗଲା ଭାଇ। ଚାଷ୍ ବାସ୍ ସବୁ କରାହେଇଛେ ଦେଖ, ମୋର୍ ଆଡ଼େ ଦେଖୁଥିବ। ଦେଖ, ସରକାର ପୁରା ଏଟା ପହଞ୍ଚେଇ ଦିଅ ଭାଇ, ଭିଡିଓ ଏତ୍କି ରିକ୍ୱେଷ୍ଟ କରୁଛେଁ, ଦେଖବେ। ଏତେ ଚାଷୀ ଭାଇ ମାନରଟା ଖରାପ ହେଇଯାଇଥିବା ନ, ଦେଖ ଏଟା। ଏତେ ଚାଷ୍ ବାସ୍ କରାହେଇଛେ ସବୁ ପୁରା ଦେଖ ଭାଇ, ପାଣି ପୁରା ଚାପି ଦେଇଛେ। ଦେଖ, ଚାଲ ପହଞ୍ଚାଡ଼ୁ ଦେଖୁଛେ ତମକୁ। ଦେଖ, ଏଟା ପୁରା ସବୁ ଖୁସ୍କାଡ଼ାର ଯେତେ କାମଟା ଅଛେ, ସେଟା ବି ସବୁ କିଛି ହେଟା ହେଇଗଲାନ। କେତେଟା ଗେଟ୍? ଛଅଟା ଗେଟ୍ ଖୁଲିଛେ ଖାସ୍। ମତେ ଏଛନ୍ ପିଲାଟେ ଫୋନ୍ କରିଥିଲି, ଛଅଟା ଗେଟ୍ ଖୁଲିଛେ ବୋଲିଥିଲେ। ଆଉ ବାକି ମସ୍ତ ଦେଖୁଛ କି ନି, ପାଣି ଭୟଙ୍କର ହଉଛେ ଭାଇ। ରୂପ୍ ଦେଖୁଛ କେନ୍ତା ଦିଖୁଛେ, ଦେଖୁଛ କି ନି? ପାଣି ପୁରା ଯେତେ ହଉଛେ, ଦେଖୁଛ କି ନି? ଆଗେ କଥା ନି, ପାଣି ଯେନ୍ତା ହଉଛେ ଭାଇ, ପୁରା ଗାଁକୁ ଜାନିଛ କି ନି, ସବୁ ସମଲାନ। ଦେଖ କେନ୍ତା ପାଣି ହଉଛେ ଦେଖ। ସରକାର ତ ଭିଡିଓ ପଠାଅ ଭାଇ। ପାଏନ୍ ବଢୁଛେ ତାଲି। ଦେଖ ଭାଇମାନେ, କେନ୍ତା ଭୟଙ୍କର ରୂପ୍ ନେଇଛେ ପୁରା, ଦେଖୁଛ କି ନି? ଆକ୍ଚୁଆଲି ଛଅ ସାତଟା ଗେଟ୍ ତ ଖୋଲା ହେଇଛେ ମୋର୍ ହିସାବେ ଲାଗୁଛେ। ଦେଖ, କେତେଟା ଗେଟ୍ ଖୋଲା ହେଇଛେ, ଫେର୍ ବି ବର୍ଷା ବି ହେଇଛେ, ତେନର୍ ପାଏନ୍ କଥା ନିଆ ରୂପ୍ ନେଇଛେ ଭାଇ, ଭୟଙ୍କର ହେ। ଦେଖୁଛ କି ନି? ଆମ ଗାଁ ପୁରା ଡୁବବା ହିସାବେ ରହିଗଲାନ, ଜାନିଛ ତ। ଆଉ ବହୁତ ଦୂରକେ ସେୟାର କର ଦୋସ୍ତ ଲୋକ୍, ଦେଖୁଛ। ଆଉ ଚାଷ୍ ମାନେ ଦେଖେଇ ଦଉଛେ ତମକୁ, କେନ୍ତା ସବୁ ଏଟା ହେଇଗଲାନ ବରବାଦ। ସରକାର ତକ୍ ପହଞ୍ଚେଇ ଦିଅ ଏଟା। ପୁରା ସବୁ ବୁଡ଼େଇ ଦେଇଛେ, ଜାନିଛ କି ନି? ଦେଖ, ଧାନ ମାନେ ସବୁ ପୁରା ବରବାଦ ହେଇଯାଇଛେ, ଦେଖୁଛ କି ନି? କାଟି ତ ନାଇଁ ହେ, ଦେଖୁଛ ଯେନ୍ତା ପାଏନ୍ ବଢୁଛେ, ଦେଖ। ଚାଲ ଦେଖ, ହେ ଆଡ଼େ ତ ନାଇଁ ଯେ, ବାକି ସେଆଡ଼େ ବି ସବୁ ପାଏନ୍ ଲାଗଲାନ ସେଟା। ଦେଖ, ପୁରା ବାହାରକେ ସବୁ ପାଏନ୍ ଲାଗଲାନ, ଦେଖ। ଏଟା ପୁରା ଆମର୍ ଗାଁ ତ ଲାଗିଗଲାନ, ଦେଖୁଛ। ଦେଖ, ଯେତେ ପୁରା ସବୁ ବରବାଦ ହେଇଗଲାନ, ଦେଖ। ସବୁ ଦେଖିପାରୁଥିବ। ଦେଖ, ଏଟା ସବୁ ଲାଗଲାନ। ଦେଖ, ଏଇଟା ପୁରା ସବୁ ଖୁସ୍କାଲା ଆଡ଼େ ଯେନ୍ଟା ଅଛେ, ଏଇଟା ବି ସବୁ ପାଣି ଗଲାନ ସେଆଡ଼େ। ଜଣା ପଡୁଛେ ଭାଇ, କ୍ୟାମେରାରେ ଟିକେ ଜଣା ନାଇଁ ବି ପଡୁଥିବା, ବାକି ପାଣି ସବୁ ଗଲାନ ହେଲା। ଏଇଟା ସିଆଡ଼େ ବି ଚାଷ୍ କରାହେଇଥିଲା, ଯେତେ ଆମ ଗାଁ ଆଡ଼େ ବି କରାହେଇଛେ, ଏଇଟା ବି ସବୁ ଗଲା। ଦେଖ, ଦେଖ, ବାହାଲ ମାନେ ସବୁ କରାହେଇଥିଲା, ସବୁ ଏଇଟା ଗଲା। ଦେଖ। ସବୁ ବରବାଦ ଭାଇ, ସବୁ ଗଲା। ଦେଖ। ତ ଗାଇସ୍, ଭିଡିଓକେ ଦବେଇ କରି ପୁରା ସେୟାର କର, ଯେନ୍ତା ପୁରା ସବୁ ଲୋକ୍ ଜାନି ପାରବେ, ସରକାର ତକ୍ ପହଞ୍ଚେଇ ଦେବେ ଭିଡିଓକେ। ଯେନ୍ତା ପୁରା ସବୁ ଦେଖୁଛ କେତେ ଲୋକର୍ ଲୋକସାନ୍ ହେଇଛେ ଭାଇ, ହେଥିର୍ ଲାଗି ଏତ୍କି ଭିଡିଓ ବନେଇ କରି ତମକୁ ଏଟା ଦେଖେଇ କରି ସବୁ ଶେଷ କରୁଛେଁ। ଆର୍ ଦେଖ, ପୁରା ଦବେଇ କରି ଲାଇକ୍ କମେଣ୍ଟ କର ପୁରା। ଆର୍ କେନ୍ତା କେନ୍ତା କେନ୍ କେନ୍ ଗାଁରେ ପାଣି ଏତେ ହେଇଯାଇଛେ, ସେ ଗାଁ ଲୋକମାନେ ମତେ କମେଣ୍ଟ କର। ଗାଁ ଲୋକ୍ ଦେଖମା କେନ୍ କେନ୍ ତ କେନ୍ତା ହେଇଛେ। ଆର୍ ଏଟା ଦବେଇ କରି ସେୟାର କର ପୁରା, ଯେନ୍ତା ସରକାର ତକ୍ ପହଞ୍ଚିବା। ଚାଲ, ଜୟ ଶ୍ରୀ ରାମ।